ନମସ୍କାର ମୋର୍ ମା, ବାପା, ଭାଇ, ବାପ୍, ଦାଦା, ଗୁରୁଜନକେ। ସବସେ ପହଲା ସନ୍ତୋଷ ଭାଇ ତରଫରୁ ଆପଣମାନକେ ଆଷ୍ଟ୍ରୋଗ୍ରାମନ୍ ଚ୍ୟାନେଲ୍ ତରଫରୁ ହାର୍ଦ୍ଦିକ ସ୍ୱାଗତ ହେ ଯେ ଆପଣମାନେ ଆକ୍ଚୁଆଲି ନିକେ ଦେଖୁଥିବା। ଆଉ ଆଜିକାର ବିଷୟ ହଉଛେ ଯେ ରାଜମିସ୍ତ୍ରୀ ଆଉ ଲେବର, ଯେନ୍ଟା କି ଫିମେଲ୍ ଲେବର, ଯେନ୍ଟା କି ରେଜା ବୋଲି କରି ବି କହେସନ୍, ଆଉ କୁଲି ମଜଦୁରୀ ବି ବୋଲି କରି କହେସନ୍, ଆଉ ମଜଦୁର କୁଲି ଭାଇ ବି ବୋଲି କରି କହେସନ୍, ଆଉ ତାର୍ ବାହାରେ ନିକେ ସେ ମିସ୍ତ୍ରୀ ବି ବୋଲି କରି କହେସନ୍, ଯେନ୍ମାନେ କି ଘର୍ ଦୁଆର ବନାସନ୍। ଆଉ ତାଙ୍କେ ଏଟା କହେବାର୍ ଲାଗି ଚାହିଁମି ଯେ ଦେଖୁନ୍, ଯେକୌଣସି ମା ଭଉଣୀ ଯଦି ନିକେ କିଛି ଏଟା ଯଦି କିଛି କାମ କରୁଛନ୍ ତାକର୍ ସାଙ୍ଗେ, ମିସ୍ତ୍ରୀ ସାଙ୍ଗେ, ବୋଲେ ସେମାନକେ କାଣା କିନି ମିସ୍ତ୍ରୀ ଭାଇମାନେ ସେମାନକେ ଟିକେ ବ୍ୟବହାର ଭଲ୍ ଦେଇକରି ନିକେ ଡାକବାର୍ ଅଛେ। ଆଉ ସେମାନକେ କାଣା କିନି ମୁଇଁ ତ ଚାହିଁମି ଯେ ଭାରତ ସରକାରକେ ଏଟା କହେବାର୍ ଲାଗି ଚାହିଁମି ଯେ ମିସ୍ତ୍ରୀମାନେ ପ୍ରାୟ ଯେତେ ବି ମା ଭଉଣୀମାନକେ ତାଙ୍କର୍ ସାଙ୍ଗେ ଯେନ୍ମାନେ କାମ୍ ଉମି କମ୍ ସେ କମ୍ କରାସନ୍, ସେମାନକେ ବିଶେଷ କରି ନିକେ ଏକ ତ ମା ବୋଲିକରି ଡାକବାର୍ ଅଛେ, ନାଇଁ ହେଲେ ଦିଦି ବୋଲିକରି ଡାକବାର୍ ଅଛେ। ଆଉ ସେମାନକେ ଅନ୍ୟ ଭାଷାରେ ନିକେ ଏ, ଆ, ଯା, ଇ ସବ୍ ଭାଷା ନି କହେବାର୍ ଅଛେ। ସେ ମା ଭଉଣୀମାନେ କାଣା କରୁଛନ୍ କିନି, ତାକର୍ ହେଇପାରେ ତ କୌଣସି ମଜବୁରି କାରଣ ଲାଗି ନିକେ ସେମାନେ ଏକ ତ କୁଲି ମଜଦୁରୀ କାମ କରୁଛନ୍। ହେଇପାରେ ତ ତାକର୍ ଗୁଟେ ଗୁଟେ ଲୋକଙ୍କର ନିକେ ହଜବେଣ୍ଡ ମାନେ ଏକ ତ ନିକେ ବେଶୀ ମଦ ପାଣି ପିଇ କରିନି ସେମାନକେ ବହୁତ ସତାବା କାରଣ ଲାଗି, ତାକର୍ ପିଲା ଛୁଆର କାରଣ ଲାଗି ମଜବୁରରେ ନିକେ ସେମାନେ ଇ କଦମ ଉଠାସନ୍ ଆଉ ତାପରେ ଇ କାମ କରି ଆସନ୍, ରୋଜଗାର କାମ ଯେନ୍ଟା କି କରି ଆସନ୍, ଡେଲି ୱେଜେସ୍ ଲେବର ବୋଲିକରି ତାହାକେ କୁହାଯାଏସି। ଆଉ ସେମାନକେ ବିଶେଷ କରି ଆପଣମାନେ ମାନ ସମ୍ମାନ ଦେବାର ଅଛେ। ଆଉ ଆଜିକାଲି 5 ଟଙ୍କିଆ ବସ୍ ହେଲାନ, ଆଉ ଯେକୌଣସି ମା ମାନେ ଯଦି କାମ କରି ଆସୁଛନ୍ ସହରକେ କିମ୍ବା ଟାଉନକେ, ତ ସେମାନକେ କାଣା କିନି ଯିବାର ଆସବାର ନିକେ ବସ୍ ଭଡ଼ା ନିକେ ପ୍ରାୟ ଲୋକ୍ ଦେବାର ଅଛେ। ଆଉ ଯେକୌଣସି କଣ୍ଟ୍ରାକ୍ଟର ବି ନିକେ ଯଦି କାମ କରୁଛନ୍ ବୋଲେ ସେମାନକେ ନିକେ ଯାତାୟାତର ଲାଗି ସୁବିଧା ଦେବାର ଅଛେ। ଆଉ ତାପରେ ନିକେ ସେମାନକେ ତ ମୁଇଁ ଇଟା ଚାହିଁମି ଯେ ନିକେ ଇନ୍ସୁରାନ୍ସ ବି କମ୍ ସେ କମ୍ ନିକେ ହେବାର ଅଛେ ଗଭର୍ନମେଣ୍ଟ ତରଫରୁ। ଆଉ ବାକି ଯଦି କୌଣସି କଣ୍ଡକ୍ଟର ଯଦି ନିକେ ସେମାନକେ ଯଦି କାମରେ ସେ ଯଦି ଲଗେଇଛେ ବୋଲେ ତାହାକେ କାଣା କିନି ତାକର୍ ବି ଇନ୍ସୁରାନ୍ସ ହେବାର ବହୁତ ଜରୁରୀ ହେ। ତାକି ତାକର୍ ପିଲା ଛୁଆ କିଛି ବି ଯଦି ନିକେ ସେମାନେ କିଛି ବି ଯଦି ହେଇଗଲେ, ଭଗବାନ ହେନ୍ତା କିଛି ନି କରୁନ୍ କାହାକେ, ଆଉ କାହାକେ ହେନ୍ତା ନେଇ ବି ହୁଏ। ଆଉ ତାହାକେ କାଣା କିନି ସେନର୍ ପଇସା ମିଲବାର ଅଛେ। ଆଉ ବିଶେଷ କରି ସେ ମା ଭଉଣୀମାନେ ହେଇପାରେ ତାକର୍ ହଜବେଣ୍ଡ ମାନେ ନିକେ ଏଇ ଦୁନିଆ ଛାଡ଼ି କରି ପଲେଇ ଯିବା କାରଣ ଲାଗି କିମ୍ବା ଏଇ ଦୁନିଆରେ ନେଇ ଥିବା କାରଣ ଲାଗି ସେମାନେ ମରି ଯାଇଥିବା ବିଧବା ମା ମାନେ ସେମାନେ ବି ନିକେ ଲେବର କାମ କରସନ୍। ଆଉ ସେମାନକେ କାଣା କିନି ବେଶୀ କରି ନିକେ ମାନ୍ୟତା ଦିଆଯାଉ, ତାଙ୍କେ କାଣା କିନି ଆଦର୍ଶ ପ୍ରେମ ଦିଆଯାଉ। ଆଉ ଏକ ତ ଦିଦି କହେବାର ଅଛେ, ନେଇ ହେଲେ ମା ବୋଲିକରି କହେବାର ଅଛେ ଯେ ଅମକା ମା ବୋଲିକରି ନିକେ ମିସ୍ତ୍ରୀ ଭାଇ କିମ୍ବା ଲେବର ଭାଇ ଡାକବାର ଅଛେ। ପ୍ରାୟ ଗୁଟେ ଗୁଟେ ଲୋକ୍ ଏ ଆ, ଏ ଆସୁଛୁ କେଁ, ଏ ଅମକା ବୋଲିକରି ନିକେ ନାଁ ଧରସନ୍, ନାଁ ନି ଧରବାର ଅଛେ, ତାଙ୍କେ ସସମ୍ମାନ ଦେବାର ଅଛେ। କାଏଁଥିର୍ ଲାଗି ଭାରତର ରାଷ୍ଟ୍ରପତି ଶ୍ରୀମତୀ ଦ୍ରୌପଦୀ ମୁର୍ମୁ ଜି କେତେ ସମ୍ମାନ କମ୍ ସେ କମ୍ ଅଛନ୍। ଆଉ ତାପରେ ନିକେ ସେଇ ନାରୀମାନକେ କମ୍ ସେ କମ୍ ସମ୍ମାନ ଦେବାର ଲାଗି ଆଦରଣୀୟ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଜି ବି କମ୍ ସେ କମ୍ ସେ ବି ଗୁଟେ ନାରୀକେ ନିକେ ଶ୍ରୀମତୀ ଦ୍ରୌପଦୀ ମୁର୍ମୁ ଯିଏକି ଅଛନ୍ ଭାରତର ରାଷ୍ଟ୍ରପତି, ଆଉ ସେଇ ଭାରତର ରାଷ୍ଟ୍ରପତି ଯୋଗୁଁ ତାଙ୍କେ ସେଇ ଟାଇପ୍ର ନିକେ ମାତାମାନକେ ନିକେ ମାନ ସମ୍ମାନ ଦିଆଯାଉ, ଆଉ ଇଟା ରାଷ୍ଟ୍ରପତି ତରଫରୁ ନିକେ ଇଟାକେ ଲାଗୁ କରାଯାଉ, ତାକି କୌଣସି ମା ଭଉଣୀମାନକେ ବି କୌଣସି ଲୋକ୍ ସେଇ ଟାଇପ୍ର ନିକେ ବ୍ୟବହାର ନାଇଁ ଦେବାର ଅଛେ, ଆଉ ସେମାନକେ ଆଦର୍ଶ ପ୍ରେମରେ ମା ବୋଲିକରି ଡାକବାର ଅଛେ, ନଚେତ୍ ଦିଦି ବୋଲିକରି କହେବାର ଅଛେ। ମୁଇଁ ତ କହେମି ଯେ ବେଶୀ କରି ନିକେ ମା ବୋଲିକରି ଆକ୍ଚୁଆଲି ନିକେ ଡାକବାର ଅଛେ, ଯେହେତୁ କି ସେମାନେ ନିକେ ଆକ୍ଚୁଆଲି ପ୍ରକୃତିରେ ମା ଏଖା ଏ, ଆଉ ସେମାନକେ ସେଇ ଟାଇପ୍ର ନିକେ ମାନ ସମ୍ମାନ ମିଲାଯାଉ। ଆଉ ଯେତେ ବି ନିକେ ଲେବର କର୍ମଚାରୀମାନକେ ଯେତେ ବି ଭାଇ ବୁହେନ୍ କିମ୍ବା ଦାଦାମାନେ ଅଛନ୍, ଆମର ବାପା ବୟସ୍କର ଲୋକମାନେ ବି ଅଛନ୍, ସେମାନକେ ନିକେ ଉଚିତ ପଇସା ମିଲାଯାଉ, ଆଉ ସେମାନକେ ମେଡିକାଲ ଟ୍ରିଟମେଣ୍ଟ ବି ନିକେ ଭଲ୍ ଟାଇପ୍ର କରାଯାଉ। ଆଉ ତାପରେ ସେମାନଙ୍କର ଇନ୍ସୁରାନ୍ସ ବି ଥିବାର ବହୁତ ଜରୁରୀ ଏ। ତ ମୁଇଁ ଏଟା କହେବାର୍ ଲାଗି ଚାହିଁମି ଯେ ଭାରତ ସରକାର ତରଫରୁ ଇନ୍ସୁରାନ୍ସ ରହେବାର ଅଛେ, ଆଉ ଲେବର କାର୍ଡ ଜଲ୍ଦ ସେ ଜଲ୍ଦ ସମସ୍ତଙ୍କୁ କମ୍ ସେ କମ୍ ପ୍ରଦାନ କରବାର ଅଛେ ପ୍ରଧାନମନ୍ତ୍ରୀ ତରଫରୁ। ଆଉ ସେମାନକେ ହରେକ୍ ଟାଇପ୍ର ଫେସିଲିଟି ମିଲବା ବେଲେ ତାକର୍ ପିଲା ଛୁଆକେ କାଣା କିନି ସେମାନେ ଶିକ୍ଷାର ଅଭାବ ନି ହେବାର ଅଛେ। ଆଉ ପାଠ ପୁଠା ପଢ଼ାରେ ସେମାନକେ ଆଗେ ବଢ଼ାବାର ଅଛେ, ତାକି ନିକେ ଆମର୍ ଭାରତ ଦେଶ କେବେ ଗରିବ ନି ଥାଉ ହେ। ଆଉ ଇଟା କହେବାର୍ ଲାଗି ଚାହେମି। ବହୁତ ବହୁତ ଧନ୍ୟବାଦ। ଜୟ ହିନ୍ଦ, ଜୟ ଭାରତ।